ଆମେ ମନଉଛୁଁ ଓଡ଼ିଶାର ତେହ୍ୱାର୍ ମଗ୍‌ଶିର୍ ମାସର୍ ଗୁରୁବାର୍ ଲକ୍ଷ୍ମୀ ପୂଜା। ଦେଖ, ସଭେ କେତେ ବଢ଼ିଆଁ ଝୁଟି କାଟୁଛନ୍। ଇଟା ମୋର୍ ବେଟି ଝୁଟି କାଟୁଛେ, ଆଉ ଭି ସଭେ ଝୁଟି କାଟୁଛନ୍। ଧୀରେ ଧୀରେ ସଭେ ଦେଖ। କେନ୍ ଝୁଟି ତୁମକୁ ବଢ଼ିଆଁ ଲାଗଲା, କମେଣ୍ଟ ଥି ଜରୁର୍ ବତାବ। ଇଟା ଦେଖ, ମୋର୍ ନାତେନ୍ ଛୁଆଟେ କେତେ ସୁନ୍ଦର୍ ମସ୍ତି କରି କରି ଝୁଟି କାଟୁଛେ। ଇଟା ମୋର୍ ଶାଶୁ ମା, ଇଟା ମୁଇଁ, ଆଉ ମୁଇଁ ଭି ଝୁଟି କାଟୁଛେଁ। ଆଉ ମୋର୍ ବାଦ୍ ଦେଖବ କେତେ ସୁନ୍ଦର୍ ସୁନ୍ଦର୍ ଝୁଟି। ଏଦେ ମୋର୍ ବେଟି ଗୁଟେ କେତେ ବଢ଼ିଆଁ ଝୁଟି କାଟୁଛେ। ଆଉ ଇଟା ମୋର୍ ଆକାଂକ୍ଷା ବେଟି, ସେଟା ମୋର୍ ଆଞ୍ଚଲ୍ ବେଟି ଥିଲା, ଆଉ ଇଟା ମୋର୍ ଆକାଂକ୍ଷା ବେଟି ଆଏ। ଆଉ ଦେଖ, ଇଟା ମୋର୍ ଝୁଟି ଏ, କେନ୍ତା ଦିଶୁଛେ ଜରୁର୍ ବତ। ଆଉ ଏଦେ ମୋର୍ ବଡ଼େ ଜେଠାନୀ ଇନୁ ମୋର୍ ବାବୁକେ ଧରିଛନ୍ ଆଉ କିନ୍ଦ୍ରଉଛନ୍, ହବ୍ୟାଂଶ ବେଟାକେ କିନ୍ଦ୍ରଉଛନ୍। ଆଉ ଦେଖ, ଏଦେ ମୋର୍ ଶାଶୁ ମାର କେତେ ସୁନ୍ଦର୍ ଖୁଦୁରୀ ଝୁଟି। ଇଟା ମୋର୍ ନାନୀ କେତେ ସୁନ୍ଦର୍ ଝୁଟି ବନଉଛେ, ଶଙ୍ଖ ବନଉଛେ ଆଉ ପଦ୍ମ ଫୁଲ ବନଉଛେ। କେତେ ସୁନ୍ଦର୍ ଝୁଟି ତୁମେମାନେ ଦେଖି ସକୁଛ। ଆଉ ତାର୍ ବାଦ୍ ଆମେ ମନାମୁ ଲକ୍ଷ୍ମୀ ପୂଜା, ଲକ୍ଷ୍ମୀ ବସାମୁ ଆଉ ମଡ଼ା ବନାମୁ। ଦେଖୁଥ ଆଉ ମଜା ନଉଥ। କେତେ ସୁନ୍ଦର୍ ତେହ୍ୱାର୍, ଦେଖଲେ ବହତ୍ ମନ୍ଟା ପ୍ରସନ୍ନ ହେଇଯିବା। ଅବ୍ ଦେଖ, ଆମେ ମଡ଼ା ବନଉଛୁଁ, ମୁଗର୍ ମଡ଼ା ଆଉ କାକରା ଆଉ ଖିରି ବନେଇଛୁଁ। ଆଉ ଦେଖବ ମୁଗର୍ ମଡ଼ା ଆଉ ଅଟାର୍ ମଡ଼ା କେନ୍ତା ଥିସି। ଦେଖ, କେତେ ସୁନ୍ଦର୍ ମୁଗର୍ ମଡ଼ା ଆଉ କାକରା ଆଉ ଅଟାର୍ ମଡ଼ା। ଇଟା ମୋର୍ ନାନୀ ଆଉ ମୋର୍ ଶାଶୁ ମା ସଭେ ମିଲିକରି ବନଉଛୁଁ ଆଉ ଲକ୍ଷ୍ମୀ ମାତାକେ ସ୍ଥାପନା କରି ତାହାକୁ ଭୋଗ୍ ଲଗଉଛୁଁ। ଇଟା ମୋର୍ ନାନୀ ଲକ୍ଷ୍ମୀ ପୁରାଣ ପଢ଼ୁଛେ।